ଆଜି ମା ମାଣିକେଶ୍ୱରୀ ଏଣ୍ଟରପ୍ରାଇଜ ବାଲିପଡ଼ା କଳାହାଣ୍ଡିକେ ଦୁଇ ଜଣ ଭାଇ ଆସିଥିଲେ ଦୁଇଟା ମସିନ୍ ନେବାର୍ ଲାଗି। ଜଣେ ବ୍ୟାକ୍ ରୋଟରୀ ନଉଛନ୍ ଆଉ ଜଣେ ନଉଛନ୍ 9 HP ର ପେଟ୍ରୋଲ ଇଞ୍ଜିନ୍ ବାଲା ପାୱାର ୱିଡର। ତାଙ୍କର ଏକ୍ସପିରିଏନ୍ସ ଅଛେ ବହୁତ, ଆଗରୁ ଅଲଗା ଅଲଗା ମସିନ୍ ମାନେ ବି ୟୁଜ୍ କରୁଥିଲେ, ତ ତାଙ୍କୁ ପଚରାମା। କାଏଁ ବହୁତ ଚାଷୀ ମାନେ ପଚରାସନ୍ କି ପାୱାର ୱିଡର ନେଇକରି ପାୱାର ୱିଡରରେ ଚାଷ ବାସ କରି ହେବା କେଁ ବୋଲିକରି, ଆଉ ଡାଉଟ୍ କରସନ୍ ଏଥିରେ କେନ୍ତା କରି ଚାଷ ହେବା ବୋଲିକରି। କାଏଁ ସେମାନେ ନି ଦେଖିଥନ୍ କେନ୍ତା କରି ଚଲସି, କେନ୍ତା କରି ଧାନ ବେହିଡ଼ା ହେସି, କେନ୍ତା କରି କାଦୋ କରାହେସି, ସେମାନେ ନାଇଁ ଜାନିଥନ୍। ତ ଆଜି ଦୁଇ ଜଣ ଭାଇକୁ ପଚରାମା, ଯେହେତୁ ତାଙ୍କର ଏକ୍ସପିରିଏନ୍ସ ଅଛେ, ଅଲଗା ମସିନ୍ ସେମାନେ ଆଗରୁ ୟୁଜ୍ କରିଛନ୍। ତ ପହଲା ତ ଭାଇ, ପହଲା ଟିକେ ନିଜର ନାଁ ଗାଁ କହିଦେବେ। ମୋର୍ ନାଁ ହଉଛେ ଉମାଶଙ୍କର ସାହୁ, ମୁଇଁ ହାତୀଖୋଜ ଗ୍ରାମ ପଞ୍ଚାୟତର ବାସିନ୍ଦା। ହଁ, ତ ଆଗରୁ କେନ୍ ମସିନ୍ ୟୁଜ୍ କରୁଥିଲେ? ଆଗରୁ ଗୁଟେ ପହଲା ମଡେଲ ଯେନ୍ଟା ଆସିଥିଲା 2019ରେ, ସେଟା ଏକ୍ସଟ୍ରା ପାୱାର ବୋଲିକରି, ସେଟା ଗୁଟେ ରଖା ହେଇଛେ। ସେଣ୍ଟର ରୋଟରୀ ସେଟା। ଆଚ୍ଛା, ପେଟ୍ରୋଲ କି ଡିଜେଲ? Petrol engine. Petrol engine. ହଁ। କେତେ HP ର? 9 HP ର। କେତେ ବର୍ଷ ହେଲା ସେଟାକେ? ସେଟାକେ ହେଇଗଲା ପାଖାପାଖି 7 ବର୍ଷ। ଆଚ୍ଛା, ବୋଇଲେ 7 ବର୍ଷର ଏକ୍ସପିରିଏନ୍ସ ଅଛି। ହଁ। ତ ଯେନ୍ ପଚରାସନ୍ ଚାଷୀ ମାନେ ପାୱାର ୱିଡର ନେଇକରି ଚାଷ କରି ହେବା କେଁ ବୋଲିକରି, ତ 7 ବର୍ଷର ଏକ୍ସପିରିଏନ୍ସରେ କୁହନ୍ତୁ ଟିକେ। ଚାଷ ବୋଇଲେ ଧାନ ଚାଷ ହେଇପାରବା। ଆମେ ଯେନ୍ ରୋଟାଭେଟର ଯେନ୍ କାଦୋ କରୁଛେ, ସେନେ ଟିକେ ବେଶୀ କଷ୍ଟ ପଡ଼ବା, କଷ୍ଟ ନାଇଁ ବୋଇଲେ କରି ହେବା, ଛୋଟିଆ ମୋଟିଆଟା ବେଶୀ କେ କରି ନାଇଁ ହୁଏ। ହେଲେ ବି ଆରାମସେ କରି ହେବା। ଜଣେ ଚାଷୀ କେତେ ଘଣ୍ଟା ଚଲେଇ ପାରବା ନନ୍ ଷ୍ଟପ୍? ନନ୍ ଷ୍ଟପ୍ 2ରୁ 3 ଘଣ୍ଟା ଆରାମସେ ଚଲେଇ ପାରବା। ଜଣେ ଯଦି ଆମର ଭଳିଆ ପିଲାଟିଆ ହଁ, ଆରାମସେ ହେଇଛେ ବୋଇଲେ 2-3 ଘଣ୍ଟା ଚଲେଇ ପାରବା। 7.5 HP ଚଲଉଥିଲ? ହଁ। କାଣା କାଣା କାମ କରୁଥିଲ ସେଥିରେ? 9 HP ସେଟା ଥିଲା। ଆଚ୍ଛା, କାଣା କାଣା କାମ କରୁଥିଲ? କାମ ବୋଇଲେ ଜୁତବାରଟା, ପହଲାରୁ ଲାଷ୍ଟ ତକ ଜୁତବାରଟା, କାଦୋ କରବାରଟା, କି ଆମ ଧାନ ବିହିଡ଼ିବାରଟା। ତାର ଛଡ଼ା ଆଉ କିଛି ନାଇଁ। ଆଚ୍ଛା, ସେ ସବୁ କରୁଥିଲ? ହଁ, ସେ ସବୁ। ହଉଥିଲା ବଢିଆ? ହଁ, ଆରାମସେ ହଉଥିଲା। ଏବେ ଅଛେ ତାହେଲେ ସେ ପାୱାର ୱିଡର କି? ଅଛେ, ଏବେ ବି ଚାଲୁଛେ? ଚାଲୁଛେ। କିଛି ଅସୁବିଧା ନାଇଁ? କିଛି ନାଇଁ। ସେଟା ସେଣ୍ଟର ରୋଟରୀ ଥିଲା? ସେଟା ସେଣ୍ଟର ରୋଟରୀ ଥିଲା। ଯେହେତୁ କପା କପା ଲାଗି ଏଇଟା ନିଆ ହଉଛେ ବ୍ୟାକ୍ ରୋଟରୀ ବୋଲି। ବ୍ୟାକ୍ ରୋଟରୀ କପା ଲାଗି। କପା ଲାଗି ସେଟା ଟିକେ ବର୍ଷା ହେଇଗଲା ବୋଇଲେ ସେଟା ନାଇଁ ଚାଲେ ନା। କାଦୋ ହେଇଯାଉଛେ, ନାଇଁ ଯାଇ ପାରବା। ଏଇଟା ଆରାମସେ ଟିକେ କାଦୋ ମାନେ କପା ହୁଡ଼ା ଦେବାର୍ ଲାଗି, ଯେହେତୁ ବ୍ୟାକ୍ ରୋଟରୀ ସାଇଡ୍ ସାଇଡ୍ ମ୍ୟାଟ୍ ଫିକବା ଏଇଟା। ଆରାମସେ ଫିକି ପାରବା। ତ ସେଥିର୍ ଲାଗି ସ୍ପେଶାଲ ନଉଛନ୍ ଏଇଟା। ତ ସେ ମସିନଟା କେନୁ ଆଣିଥିଲ ଏଟା? ସେଟା ବାହାରରୁ ମଗେଇଥିଲି, ଯେନ୍ତା କି ଆମର ଏଇଟା ଅନଲାଇନରେ ଯେନ୍ ଦେଖୁଥିଲେ। ଆଚ୍ଛା, ଅନଲାଇନ। ହଁ, ପହଲା ପହଲା ଯେନ୍ଟା ବାହାରିଥିଲା, ହଁ। ସେଟା ବାହାରରୁ ମଗା ହେଇଥିଲା। ଆଚ୍ଛା, ତ ବାହାରୁ ମଗଉଥିଲ, ଏଇଟା ଅଫଲାଇନ ଘିନଲ ଏଇଟା? ଏଇଟା ବି ତ ଅନଲାଇନ ଘିନି ପାରଥିତ, ଅଫଲାଇନ କାଏଁ ଘିନଲ? ବାହାରୁ ମଗାବାଟା କାରଣ ହଉଛେ, ସେନେ ଯଦି କାଣା ଗୋଟେ ଖରାପ ହେଲା, ସେଟା ନାଇଁ ମିଲେ। ହଁ, କେନ୍ ସାଇଜ କାଣା ଲାଗିଛେ, ସେଟା ହଉଛେ ନାଇଁ ମିଲେ। ନାଇଁ ମିଲେ। ତ କେନ୍ ଅଏଲ ସିଲ୍ ଟେ କାଣା ହେଲା, କେନ୍ କାର୍ବୁରେଟର ଖରାପ ହେଲା। ହଁ, ସେ ଜିନିଷଟା ନାଇଁ ମିଲେ। ଇନେ କାଣା, ଯେନ୍ ଦୁକାନରୁ ଯଦି ବି ବାହାରୁ ବି ମଗେଇଥିମା ବୋଇଲେ ବି ତାଙ୍କର କଣ୍ଟାକ୍ଟ ଥିବା, କେନ୍ ମସିନ୍ ରେ କେନ୍ ଜିନିଷ ଲାଗବା ଜାଣି ପାରବେ। ଆମେ ତ ନାଇଁ ଜାଣି ପାରୁ ନା ମସିନ୍, ଖାଲି ମସିନ୍ ସିନା ନେଇ ଯିମା। ଆମେ ନାଇଁ ସେଥିର୍ ଲାଗି ବୋଲିକରି ଇନୁ ନେଲେ କାଁ, ଇଟା କି ସେଟା ଖରାପ ହେଇଛେ ବୋଲିକରି ଯଦି ଆମେ କହେମା ଦୁକାନକେ ଆସିକରି ବୋଇଲେ ସେମାନେ ଆରାମସେ ମଗେଇ ଦେଇ ପାରବେ। ମଗେଇ ଦେଇ ପାରବେ। ମାସେ 15 ଦିନ ସର୍ଭିସ ମିଲିଯିବା, ସର୍ଭିସ ଆରାମସେ ମିଲିଯିବା। ସବୁ ସୁବିଧା ମିଲିଯିବା। ଠିକ୍। ତ ଇନ ଯେନ୍ ଆମେ ଭିଡିଓ ବନଉଛୁ ମା ମାଣିକେଶ୍ୱରୀ ଏଣ୍ଟରପ୍ରାଇଜ ବାଲିପଡ଼ାରେ, ଇନ ସ୍ପେୟାର ପାର୍ଟ ସର୍ଭିସ ମିଲବା ବୋଲି ଆରାମସେ ମିଲୁଛେ ନା ସବୁବେଲେ। ମିଲୁଛି ସବୁ। ସବୁବେଲେ ଆରାମସେ ମିଲୁଛେ। ଭଲ ସପୋର୍ଟ କରୁଛନ୍ ତ? ସପୋର୍ଟ ବି ଭଲ କରୁଛେ। ଠିକ୍, ଠିକ୍। ଆଉ ସନ୍ତୁଷ୍ଟ? ହଁ। ଏଇଟା ନଉଛନ୍ ବ୍ୟାକ୍ ରୋଟରୀ। ଠିକ୍ ଅଛି, ଆମେ ଯେତେବେଲେ ଚଲାବେ ଆମେ ଡେମୋ ଲାଗି ବି ଯିମା। ଠିକ୍ ଅଛି। କେନ୍ତା ଚାଲବା ଯେ ବ୍ୟାକ୍ ରୋଟରୀ ଦେଖବାର୍ ଲାଗି। କର୍ମା। ଠିକ୍ ଅଛି, ଆଉ ଜଣେ ଭାଇକେ ପଚରାମା। ତ ଏବେ ଆଉ ଜଣେ ଭାଇ ଅଛନ୍ ଯେ ନେଇଛନ୍ କି 9 HP ର ପେଟ୍ରୋଲ ଇଞ୍ଜିନ୍। ତ ତମର ବି ଏକ୍ସପିରିଏନ୍ସ ଅଛି, କେତେ ବର୍ଷର? ଗୋଟେ ବର୍ଷର ଅଛି। ଗୋଟେ ବର୍ଷର। ଆଗରୁ କେନ୍ଟା ୟୁଜ୍ କରୁଥିଲ? ସନ୍ 11ର ୟୁଜ୍ କରୁଥିଲି। ସନ୍ 11ର। କେତେ HP? 7.5 HP। କେନ୍ତା ଚଲୁଥିଲା ସେଟା କି କେନ୍ତା ଚାଲୁଛେ? ଅଛି ତାହେଲେ ସେଟା? ହଁ, ଭଲ୍ ଚାଲୁଛେ, ତାର ବି ରିଜଲ୍ଟ ଭଲ୍ ଅଛି, ମେସିନ୍‌ର ଅସୁବିଧା କିଛି ନାଇଁ। ସବୁ କାମ କରି ହଉଛି, ଖାଲି ଗୋଟେ କାମ, କାଦୁଅ କାମ ଖାଲି ଟିକେ ନାଇଁ କରି ହୁଏ, ନହେଲେ ଧାନ ବୁନାରୁ ଧାନ ବିହିଡ଼ିବା ତକ୍ କି ଭେଜିଟେବୁଲ କାମରେ ବି ସବୁବେଳେ କରି ହେବା। ପେଟ୍ରୋଲ କି diesel engine? Petrol engine. Petrol engine, 7.5 HP? 7.5 HP। ଆଚ୍ଛା, ସେଟା ଏବେ ଅଛେ ତାହେଲେ ନା ଖରାପ ହେଇଗଲା ନା? ନାଇଁ, ଅଛି, ଅଛି। ଅଛେ ତାହେଲେ, ଚାଲୁଛେ? ପୁରା ଚାଲୁଛେ। କିଛି ଅସୁବିଧା ନାଇଁ? କିଛି ବି ଅସୁବିଧା ନାଇଁ। ଆଉ ଏବେ ଫେର୍ ଅପଗ୍ରେଡ କରିକି 9 HP ର? 9 HP ର। ତାର ୱେଟ୍ ଟିକେ କମ୍ ଅଛି, ଯେହେତୁ ଆମର ମାଟି କଲା ମାଟି, ହାର୍ଡ ମାଟି। ତ ୱେଟ୍ ମେସିନ୍ ହେଲେ ଯେ ହେଇପାରବା, କମ୍ ୱେଟ୍ ର ମେସିନ୍ ହେଲେ ନାଇଁ ହେଇପାରେ। ସେଥିର୍ଲାଗି 9 HP wait machine ବୋଲିକି ଏଇ ମେସିନ୍ ନଉଛୁ। ଆଉ ଟିକେ ହେଭିଟା ନଉଛୁ। ହେଭିଟା ନଉଛୁ। ଠିକ୍, ଠିକ୍, ଠିକ୍। ଠିକ୍ ଅଛି, ଆମେ ଫିଡବ୍ୟାକ୍ ଲାଗି ଯିମା କେନ୍ତା ଚାଲବା ଯେ 9 HP Texas, ବାକି ସୁବିଧା ସବୁ କିଛି ଇନ ଦେଲେ ତ? ହଁ। ମା ମାଣିକେଶ୍ୱରୀ ଏଣ୍ଟରପ୍ରାଇଜ ବାଲିପଡ଼ାରେ। ହଁ, ସବୁ। କେନୁ ଆସିଥିଲ ତମେ? ଆମେ ହାତୀଖୋଜ ବେଲସାପଡ଼ା। ଆଚ୍ଛା, ଗୁଟେ ଗାଁରୁ ଏକା? ଗୁଟେ ଗାଁରୁ। ଆଚ୍ଛା, ଗୁଟେ ଗାଁରୁ। ଠିକ୍, ଠିକ୍, ବହୁତ ବଢ଼ିଆ। ହଉ, ଠିକ୍ ଅଛେ, ମସିନ୍ ନଉନ୍, ଭଲ୍ କରି ଚାଲୁ। ଠିକ୍ ଅଛି।